Good morning to all of you, my friends and my supporters. ଆଜି ମୁଇଁ ଗୁଟେ ଭିଡ଼ିଓ ଦେଇଛେଁ, ଗାଲି ନାଇଁ ଦେବେ କେହେନି, ଏନ୍ତିଟା ଗୁଟେ ଦେଇଛେଁ ବୋଲିକରି। ଆଉ ସମସ୍ତେ ଟିକେ ଟିକେ ଏକ୍ସରସାଇଜ୍ କରବେ। ଯଦି ସାଙ୍ଗସାଥି ଯେନ୍ ଦିନ ନାଇଁ ମିଲଲା, ନିଜର୍ ଉପରକେ ଯନ୍, ଛାତ୍ ଉପରକେ, ଆଉ ମଜା ସେ ଏକଲା ଏକ୍ସରସାଇଜ୍ କରନ୍, ମୋବାଇଲ୍ ବି ନିଅନ୍, ଡ୍ୟାନ୍ସ ବି କରନ୍। ଯେତେ ଦୌଡ଼ି ପାରବେ, ଯେତେ ଡେଗବେ, ଦେହର୍ ଲାଗି ହେତ୍କି ଭଲ୍। ଆଉ ଏକ୍ସରସାଇଜ୍ ଟିକେ ନିହାତି କରନ୍। ମୋର୍ ମା, ମାଉସୀ, କାକି, ଖୁଡ଼ି, ବହୁ, ନାନୀ, ଝିଅ ଯେତେ ଅଛନ୍, ସବୁ ମା ମାନକେ ମୋର୍ ଅନୁରୋଧ, ଆଉ ଏକ୍ସରସାଇଜ୍ କରବାକେ ଲାଜ୍ ନାଇଁ କରନ୍। ସୁବିଧା ନାଇଁ ହୁଏ ଶାଢ଼ୀ ପିନ୍ଧିକରି କଲେ, ଡ୍ରେସ୍ ଗୁଟେ ପିନ୍ଧନ୍ ଆଉ ମସ୍ତ ଏକ୍ସରସାଇଜ୍ କରନ୍ ଆଉ ମସ୍ତ ରହନ୍। ନମସ୍କାର। ମୋର୍ ଏକ୍ସରସାଇଜ୍ ଟିକେ ଦେଖନ୍। ଯେନ୍ ମାନେ ପହେଲା କରି ଦେଖୁଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦିଅନ୍ ଆଉ ଟିକେ ଦେଖନ୍ ସମସ୍ତେ। ସମସ୍ତଙ୍କର୍ ଲାଇକ୍ କଲେ ମତେ ଖୁସି ଲାଗ୍ସି। ଲାଇକ୍ କରନ୍, ଟିକେ କମେଣ୍ଟ ଟିକେ କରନ୍ ପ୍ଲିଜ୍। ଆଉ କିଚେନ୍ ସିଙ୍ଗର୍ ସଂଯୁକ୍ତାକେ ଆଗକେ ବଢ଼ାବାକେ ଦିଅନ୍। ସବକର୍ ତ କିଛି ନା କିଛି ଦୁଃଖ ନିଶ୍ଚୟ ଥିସି, କିନ୍ତୁ ସେ ଦୁଃଖ ଭିତରେ ବି କେନ୍ତା କରି ଆମେ ଖୁସିରେ ରହେମୁ, ସେଟା ଚେଷ୍ଟା କରବାର୍ କଥା। ଆମେ ଯଦି ମନ୍ ଖୁସ୍ ନାଇଁ ରହେମୁ ବେଲେ, ସେଥିରେ ଆମର୍ ଦେହ ପୁରା ସୁସ୍ଥ ରହେସି। ଯାହା ପାରୁ ପର୍ଯ୍ୟନ୍ତ ପାରୁଛୁଁ, ଅନ୍ୟ ଲାଗି କିଛି କରୁଁ, ସେବା କରୁଁ, ହେଥିରେ ମନ୍ ଆନନ୍ଦ ମିଲସି। ଭଗବାନକେ ଭଜନ କରୁଁ, କୀର୍ତ୍ତନ କରୁଁ, ନାଚୁଁ, ଯେତେ ଯାଏଁ କରୁଁ, ସେଟା ସବୁ ନିଜର୍ ଲାଗି ଏ। ଆଉ ସମସ୍ତେ ସନ୍ଧ୍ୟାରେ, ସକାଲେ ସନ୍ଧ୍ୟାରେ ଯେତେବେଲେ ପାରୁଛନ୍, ଭଗବାନକେ ବି ଟିକେ ଭଜନ କରନ୍, ତାଲି ପିଟନ୍। ଯେତେ ମନ୍ ଖୋଲି କରି ଆମେ ଗୀତ୍ ଗାଏମା, ଭଜନ କର୍ମା, ନାଚ୍ମା ବେଲେ ଆମର୍ ଦେହ ସେତ୍କି ଭଲ୍ ରହେବା। ମତେ ଗୁଏଲ୍ ନାଇଁ ଦେବେ କେନ୍ ବି। ଆଉ ଏକ୍ସରସାଇଜ୍ କରବାକେ ସମସ୍ତଙ୍କେ ଅନୁରୋଧ କରୁଛେଁ। ନମସ୍କାର।